ନମସ୍କାର, ଜୟ ମା ସମଲେଇ। ଚାଲୁନ୍ ଆଜି ବୁଲି ଯିମା ନନ୍ଦନକାନନ। ଏଟା ହଉଛେ ଫାର୍ଷ୍ଟ ସିନେରୀ। ଦେଖୁନ୍, ବଢ଼ିଆ ପୁରା ପାଣି ଇଏରେ ବହୁତ ସୁନ୍ଦର ସଜା ହେଇଛେ। ଏବେ ନନ୍ଦନକାନନ ବହୁତ ବଢ଼ିଆରେ ବନଲାନ। ପହଲା ଚାଲୁନ୍ ଯିମା। ଏଟା ଗାଡ଼ି ଲାଗିଛେ, କିନ୍ତୁ ଆମେ ଚାଲି ଚାଲି ବୁଲବା ଲାଗି ଆମକୁ ବହୁତ ଭଲ୍ ଲାଗଲା। ପହଲା ଦେଖୁନ୍, ଏଟା ହଉଛେ ଚିତାବାଘ ଶୁଇଛେ। ଦେଖୁନ୍, ବହୁତ ବଢ଼ିଆ। ସାମନେ ଦେଖଲାକେ ଆକ୍ଚୁଆଲି ଫିଲିଙ୍ଗସ୍ ବେଶୀ ଇଏ ହଉଛେ। ତାପରେ ଆମେ ଯିମା ଆଉ ଗୁଟେ ବାଘ, ଯେନ୍ଟା କି ମହାବଲ ବାଘ ବୋଲସନ୍। ସେ ଏଟା ଦେଖୁନ୍, ଏତେ ବଡ଼ଟା ଅଛେ, ଦେଖିକରି ବହୁତ ଖୁସ୍ ଲାଗଲା। ଇଆଡ଼େ ସିଆଡ଼େ ବୁଲୁଛେ ଆଉ ଚଲା ବୁଲା କରୁଛେ। ତାପରେ ଦେଖୁନ୍, ଏଟା ଚାଲୁଛେ। ସାମନା ଆମନା କେବେ ବି ଦେଖି ନି ଥାଇ, ଦେଖଲାକେ ଗୁଟେ ଇଣ୍ଟରେଷ୍ଟ ଅଲଗା ଏ। ବାପ୍ ରେ ବାପ୍, ବାଘକେ ଦେଖଲା ବେଲକେ ଏନ୍ତା ଲାଗୁଛେ ସତେ କି ସାମନେକେ ପଲେଇ ଆସବାକେ ବୋଲିକରି। ତାପରେ ଏଟା ଦେଖୁନ୍ ଫ୍ରେଣ୍ଡସ୍, ଏଟା ହଉଛେ ଅଷ୍ଟ୍ରିଚ୍। ତାର୍ ଗୋଡ଼ ମାନେ ଦେଖୁନ୍ କେତେ ବଡ଼ ବଡ଼, ବୋଧେ ବୁଢ଼ା ହେଲାନ ଇହାଦେ। ଆଉ ଏଟା ଦେଖୁଛନ୍, ଆଉ ଭଲ୍ ଲାଗୁଛେ ନନ୍ଦନକାନନକେ ବୁଲବା ଲାଗି। ତାପରେ ଫ୍ରେଣ୍ଡସ୍ ଯିମା, ଏଟା ହଉଛେ ଓଟ ପକ୍ଷୀ। ତାର୍ ଦେଖୁନ୍, ତାର୍ ଥଣ୍ଟ କେତେ ବଡ଼, ବହୁତ ବଡ଼ ଓଟଟିଏ ଅଛେ। ବଢ଼ିଆ ଲାଗଲା ସାମନେ ଦେଖବା ଲାଗି। ଜିରାଫ, ଜିରାଫ, ଏଇଟା ହଉଛେ ଜିରାଫ। ତାପରେ ଫ୍ରେଣ୍ଡସ୍ ଯିମା ଆଉ ଗୁଟେ ଜାଗାକେ। ଏଇଟା ହଉଛେ କୁମ୍ଭୀର। ଦେଖୁନ୍ କେନ୍ତା ଆଁ ଫାରିଛେ ଯେ, ବାରେ ସାମନେ ଦେଖବା ଲାଗି ଡର ଲାଗଲା। ଏଇଟା ହଉଛେ କଇଁଛ ଫ୍ରେଣ୍ଡସ୍। ଦେଖୁନ୍ କେତେ ସୁନ୍ଦର ଚାଲୁଛେ କଇଁଛ, ଦେଖବା ଲାଗି ବହୁତ ବଡ଼ ଲାଗୁଛେ। ଭିଡ଼ିଓ ବଡ଼ ହେବା, ସେଥିର୍ ଲାଗି ରହୁଛେଁ। ଲଭ୍ you all. ଜୟ ମା ସମଲେଇ।